ଇନ ବନା ହେଇଛେ ସାଲାଡ୍, ତାର୍ ସାଙ୍ଗେ ସାଙ୍ଗେ କାଣା ରାନ୍ଧିଛେ ଚାଲ ଆଗକେ ଦେଖଉଛେଁ। ଦେବ୍ ଖାଇ ବସିଛନ୍, ତ ଚାଲ ଦେଖାସି। ଟିକେ ମିକ୍ସ କରିଦେସି। ସାଲାଡ୍ରେ ତ କିଛି ନାଇଁ, ଖାଲି ପିଆଜ, ପାତଲଘଣ୍ଟା, କାଁଖେର୍, ଏନ ମିର୍ଚା ଗୁଣ୍ଡ ଟିକେ, ତାପରେ ଧନିଆ ଗୁଣ୍ଡ, ଜିରା ଗୁଣ୍ଡ ଟିକେ, ଧନିଆ ଗୁଣ୍ଡ ନାଇସେ, ତାପରେ ଲେମ୍ବୁ, ନୁନ୍, ଇଟା ସବୁ ଦିଆ ହେଇଛେ। ତ ଆଜି ହେଇଛେ ସାଲାଡ୍, ତାର୍ ସାଙ୍ଗେ ସାଙ୍ଗେ ଇଟା ହଉଛେ ଖପ୍ରି ଶାଗ୍, କାଣା କହେସନ୍, ନୁନିଆ ଭାଜି, ତାର୍ ସାଙ୍ଗେ ସାଙ୍ଗେ ଅଣ୍ଡା। ଇଟା ଆମର୍ ଘରର୍ ସମସ୍ତେ ମିଶିକରି ଗୁଟେ ଥାଲିରେ ଖାଉଛନ୍, ମୁଇଁ ନାଇଁ ଖାଇବାର୍ ଖାଲି। और इसको क्या बोलते हैं? ସାଲାଡ୍। सलाद। ଇସକ୍ ମୁଣ୍ଡା ଭାଇ ଖନୁ। ତ ଖପ୍ରି ଭାଜିର ରେସିପି ଯଦି ଦେଖବାର୍ ଅଛେ ବେଲେ କିନି ଟିକେ ବ୍ୟାକଗ୍ରାଉଣ୍ଡକେ ଯିମା, ତାପରେ ମୁଇଁ ଦେଖଉଛେଁ। ତ ଖପ୍ରି ଭାଜି କେନ୍ତା ଦିଶେ, ତାକେ କେନ୍ତା ରାନ୍ଧସନ୍, ତ ଚାଲ ଦେଖମା। ସୋ, ଜୟ ଜଗନ୍ନାଥ, ଜୟ ମା ସମଲେଇ, ସମସ୍ତଙ୍କୁ ମୋର୍ ଜୁହାର। ତ ଚାଲନ୍ତୁ ବନାମା ଆଜିର୍ ରେସିପି, ଯେନ୍ଟା କି ମୁଇଁ କହିଥିଲି ଖପ୍ରି ଭାଜି, ଯେନ୍ଟା କି ନୁନିଆ ଭାଜି କହେସନ୍। କେନ୍ ସାଇଡ୍ ଖପ୍ରି ଭାଜି କହେସନ୍, କେନ୍ ସାଇଡ୍ ନୁନିଆ ଭାଜି କହେସନ୍, ତ ସେଟା ବନାମି। ତ ମୁଇଁ ମିର୍ଚା ନେଇଛେଁ, ତାପରେ ପାତଲଘଣ୍ଟା ନେଇଛେଁ। ଆଉ ଇଟା ଦେଖି ପାରୁଥିବେ, ଏନ୍ତା ଦିଶସି ଖପ୍ରି ଭାଜି, ଯେନ୍ଟା କି ପତର୍ ଗୋଲ୍ ଗୋଲ୍ ଥିସି। ଆର୍ ଛୋଟ୍ ବେଲେ କିନି ଆମେ ଇଟା ଖେଲ୍ଲା ବେଲକେ ଇଟା ରୁଟି ବନେଇ ବନେଇ ଖେଲୁଥିନୁ, ଗୋଲ୍ ଗୋଲ୍ ଥିସି ବୋଲିକରି, ରୁଟି ବୋଲିକରି। ତ ଦେଖି ପାରୁଥିବେ, ଇଟା କିଛି ଇ ପ୍ରକାର ଦିଶସି। ଆର୍ ଇଟାର କିଛି ଔଷଧୀୟ ଗୁଣ୍ ବି ଅଛେ, ଯେନ୍ଟା କି ଆପଣମାନେ ୟୁଟ୍ୟୁବରେ ବି ଦେଖିଥିବେ କେବେ କେବେ, ଆର୍ ସର୍ଚ୍ଚ କରିକିନା ବି ଦେଖିପାରବେ। ତ ଇଟା ମୁଇଁ ପହେଲା ନେନି ଟିକେ ତେଲ୍, ତେଲ୍ ଟିକେ ବାଗି ଦେମି, ବେଶୀ ତେଲ୍ ନାଇଁ ଦିଏଁ। ଆର୍ ପିଆଜ୍ ଦେଲେ ଟିକେ ଅଧିକ୍ ତେଲ୍ ଦେବାର୍ ପଡ଼୍ସି, ହେଥିର୍ ଲାଗି ତ ପିଆଜ୍ ନାଇଁ ଦିଏଁ ନା, ବିନା ପିଆଜ୍ରେ ବନାମି। ଆର୍ ବାହାରର୍ ଶାଗ୍ କିନି, ବାହାରୁ ଯେନ୍ଟା ଆନିଥିସନ୍ ଡୁଲି ଭଟାରୁ ତୁଲି କରି, ତ ସେଟା କିନି ବିନା ପିଆଜ୍ରେ ରାନ୍ଧଲେ ଏଖା ଭଲ୍ ଲାଗ୍ସି। ଆରୁ ଯେନ୍ଟା ଆମର୍ ଖେତ୍ରେ, ମାନେ ଯେନ୍ଟା ବାଡ଼ିରେ ହେସି, ଚେଁଚ୍ ଶାଗ୍, ଭାଜି ଶାଗ୍, ଏନ୍ତା ଜିନିଷ୍ ମନ୍କେ କିନି ପିଆଜ୍ ଦେଇକରି ରାନ୍ଧଲେ ଭଲ୍ ଲାଗ୍ସି। ତ ମୁଇଁ ଆଜି ବିନା ପିଆଜ୍ରେ ବନାମି, ଖାଲି ମିର୍ଚା ଟିକେ ଖୁଟି କରି। ତ ସେଥିର୍ଲାଗି ମୁଇଁ ପାତଲଘଣ୍ଟା ତିନ୍ଟା ନେଇଥିନି, ସେ ଭିତରୁ କେତେ ଖରାପ୍ ବାହାରିଗଲା। ତ ଯେତେ ହେବା ସେତିକି ମୁଇଁ ବନାମି। ତ ପହେଲା ମୁଇଁ ପାତଲଘଣ୍ଟା କାଟିଦେସି। କଢ଼େଇ ଗରମ୍ ହେଇଯାଇଥିଲା, ତ ବେଶୀ ଗରମ୍ ହେଇଯାଇଥିଲେ କିନି, ଯେନ୍ ମୁଇଁ ମିର୍ଚା ଦେମି ସେଟା ପୁଡ଼ିଯିବା, ଫେର୍ ଧୂଆଁ ଉଠିଯିବା, ଭଲ୍ ନାଇଁ ଲାଗେ ଶାଗ୍ଟା। ତ ହେଥିର୍ଲାଗି ମୁଇଁ ଗ୍ୟାସ୍କେ ବନ୍ଦ କରିଦେମି। ତ ପାତଲଘଣ୍ଟା ମୁଇଁ ପହେଲା କାଟିଦେମି, ତାପରେ ଯାଇକରି ରାନ୍ଧବା ଷ୍ଟାର୍ଟ କରମି। ଆଉ ବହୁତ ସିମ୍ପଲ୍ ରେସିପିଟେ, ବେଶୀ ହାର୍ଡ଼ ରେସିପି ନାଇଁ ସେ। ହେଲେ ସିମ୍ପଲ୍ ରେସିପି ହେଲେ ବି କେତେ ଲୋକ୍ ନାଇଁ ଜାନନ୍। କେଁ କରସ, ଯଦି ଖପରି ଭାଜିକେ କି ଯେନେ ନୁନିଆ ଭାଜି, ସେଟାକେ ଯଦି ଆମେ ନାଇଁ ବି ଚିହ୍ନିଥାଉଁ କେବେ, ଇଟା ଖପରି ଭାଜି କି ନୁନିଆ ଭାଜି, ଇଟା ବି ଖାଏବାର୍ ଜିନିଷ୍ ବୋଲିକରି। ଆର୍ କେଁ କରସ, ପାଏନ୍ କଢ଼େଇ ଦେଇକରି ସିଝେଇ ଦେଇକରି ଗାଲି ଦେଇକରି ଯଦି ପରଝି ଦେଲେ, ହେଥିର୍ ଲାଗି ମୁଇଁ ଆଜି ଭାବଲି ଚାଲ ରେସିପି ଟିକେ ବି ସେୟାର କରିଦେସି ବୋଲିକରି। ତ ମୁଇଁ ଫେର୍ ଥରେ କଢ଼େଇ ବସେଇ ଦେଇଛେଁ ଗରମ୍ ହେବାର୍ ଲାଗି। ତ ଗରମ୍ ହେଇ ସାରିଲା ପରେ ଇନ ମୁଇଁ ଦେନି ମିର୍ଚା। ମିର୍ଚା ଟିକେ ଫୁଟି ଆସ୍ଲା ପରେ କିନି ଇନ ଦେମି ମୁଇଁ ପାତଲ୍ ଘଣ୍ଟା। ଆର୍ ପାତଲ୍ ଘଣ୍ଟା ଟମାଟର୍, ଯେନ୍ଟା କି କେତେ ଲୋକ୍ ପାତଲ୍ ଘଣ୍ଟା ବେଲେ ଜାନସନ୍, କେତେ ଲୋକ୍ ଟମାଟର୍ ବେଲେ ଜାନସନ୍, ତ ହେଥିର୍ ଲାଗି ଦୁଇଟା ବି କହିଦେସି କେବେ କେବେ ମୁଇଁ। ତ ଚାଲ ଇଟାକେ ଭାଜ୍ମା, ଯେନ୍ଟା କି ଟିକେ ସିଝବାର୍ ତକ୍। ସେଥି ନୁନ୍ ରଚେ ଦେଇକରି, ଯେନ୍ଟା କି ଟିକେ କମ୍ ନୁନ୍, ଆର୍ ଶାଗ୍ରେ ଟିକେ କମ୍ ନୁନ୍ ଦେଲେ ଏଖା ଭଲ୍ ଲାଗ୍ସି। ଆର୍ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗ୍ସି ତ ଗୁଟେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍, ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ ଗୁଟେ କରିଦିଅନ୍। ଆପଣମାନଙ୍କର ଉପରେ ରହେଲା, ଜଲ୍ଦି ସେ ମତେ 10Kରେ ପହଞ୍ଚେଇ ଦିଅନ୍, ଜଲ୍ଦି ସେ ଜଲ୍ଦି। ତ ମୁଇଁ ମୋର୍ ୟୁଟ୍ୟୁବ୍ର ଯେନ୍ ସବସ୍କ୍ରାଇବ୍ ବଟନ୍ଟା, ବହୁତ ସାରା ଲୋକର ଗୁଟେ କ୍ୱେଶ୍ଚିନ୍, କେତେ ସବସ୍କ୍ରାଇବର୍ ହେଲେ ବୋଲିକରି କେତେ ପଇସା ମିଲସି ବୋଲି। ତ ମୁଇଁ ଜଲ୍ଦି କହିଦେମି, ସବସ୍କ୍ରାଇବ୍ର ଶୋ କରିଦେମି କେତେ ହେଇଛି ବୋଲି। ତ ମୁଇଁ ଶାଗ୍ ଦେଇଦେଲି, ତାପରେ ଏଟାକେ ଢାକିଦେମି। ତ ଇ ପୁରା କେତେ କରେଇ ଶାଗ୍ ହେଇଛେ। ଟିକେ ପରେ ଯେତେବେଲେ ପାଏନ୍ ପଝରି ଆସ୍ବା କିନି, ପାଏନ୍ ପଝରି ଯେତେବେଲେ ଆଏସି, ହେତେବେଲେ ପୁରା ସୁକୁଡ଼ି ଯାଏସି ଆର୍ ଟିକେ ବାକି ଶାଗ୍ ହେଇଯାଏସି। ଖପରି ଶାଗ୍ରେ କିନି ଯେନ୍ଟା ନୁନିଆ ଭାଜି, ସେନ ଟିକେ ଅଧିକ୍ ପାଏନ୍ ପଝରିସି, ପୁରା ପାଏନ୍ ପାଏନ୍ ଥିସି। ତ ଦେଖି ପାରୁଥିବେ ପୁରା କେତେ ସାରା ପାଏନ୍ ପଝରିଛି ଆର୍ ପଝରିବାର ବାକି ଅଛି ତେଲ୍। ତ ଇଟାକେ ଟିକେ ମୁଇଁ ଘାଣ୍ଟି ଦେମି, ଯେନ୍ତା କି ତଲ୍ ଉପର୍ ମିକ୍ସ ହେଇଯିବା। ତ ତଲ୍ ବି ସିଝବା, ଉପର୍ ବି ସିଝବା, ଦୁଇ ଆଡ଼େ ସମାନ ସିଝବା ବୋଲିକରି ତ ଟିକେ ମିକ୍ସ କରିଦେମି। ତାପରେ ଇଟାକେ ଫେର୍ ଢାକିଦେମି, ଯେନ୍ତା କି ସିଝବା। ଇନ ଗୁଟେ ଗୁଟେ ଭାଜି ଶାଗ୍ ବି ଅଛି। ଆର୍ ଇ ଖପରି ଭାଜିକେ କିନି ଦେବ୍ ଘିନି କରି ଆନିଥିଲେ। ତ ମୁଇଁ ଦେବ୍କେ କହେଲି, ଖପରି ଭାଜିକେ ତମେ ଘିନି କରି ଆନଲ ବୋଲିକରି, ମୁଇଁ ଯାଇକରି ତୁଲି ଆନିଥିତି କିନି, ତମେ କାଇଁ ଘିନି କରି ଆନଲ ବୋଲିକରି କହେନି। ତ ସେ କିଛି ବି ନାଇଁ କହେଲେ, ସତେ ମାନେ ଏଛନ୍ ଝଗଡ଼ା ହେଇଯିବା ଯଦି ମୁଇଁ କହେଲେ ବୋଲିକରି। ତ ଇଟା ପୁରା ସିଝିଗଲା, ଦେଖିପାରୁଥିବେ କେତିନି କେତେ ପୁରା ପାଏନ୍। ତ ମୁଇଁ ଗ୍ୟାସ୍କେ ଟିକେ ହାଇ କରିଦେମି, ଯେନ୍ତା କି ପାଏନ୍ ଅଟି ଯିବା। ଆର୍ ଜଣେ ମତେ କହିଥିଲେ, କାଣା ଗୁଟେ କହିଲେ ମୁଇଁ ବୁଝି ନି ପାରନି, ସେମାନେ ରିକ୍ୱେଷ୍ଟ କରିଥିଲେ ମତେ ଯେ ହେଟର୍ସ ମାନଙ୍କୁ ଟିକେ ଜବାବ ଦେବ ବୋଲି। ତ କେନ୍ ଉପରେ ଜବାବ ଦେମି ଯେ? ସେ ଯଦି ମୋର୍ ଭିଡ଼ିଓ ଦେଖୁଛନ୍, ମୁଇଁ ରିପ୍ଲାଏ ଦେବାର୍ ଲାଗି ବି କହେନି, ମୁଇଁ ରିପ୍ଲାଏ ବି ଦେଇଥିଲି, ସେ ରିପ୍ଲାଏ ନାଇଁ ଦେଲେ। ତ ସେ ଟିକେ ମତେ ରିପ୍ଲାଏ ଦିଅନ୍, ତ ମୁଇଁ ଭିଡ଼ିଓ ବନାମି। ତ ରାନ୍ଧି ବାଢ଼ି ସାରଲା ପରେ ମୁଇଁ ଇଟା ଦେବ୍ ଲାଗି କାଢୁଛେଁ। ତ ଦେବ୍ ଲାଗି ଆର୍ ଆଜି ଆମେ କାଣା ସବୁ ତୁନ୍ ଶାଗ୍ ରାନ୍ଧିଛେଁ, ତ ଦେଖାମି ଏଖା। ତ ଇଟା ମୁଇଁ ଭାତ୍ ରାନ୍ଧିଛେଁ, ତାପରେ ଯେନ୍ ଖପରି ଭାଜି ରାନ୍ଧିଥିଲି। ଆରୁ ଖପରି ଭାଜି ଏଥିର୍ ଲାଗି କହୁଛେଁ ଯେ ଆମର୍ ଏରିଆ କିନି ଖପରି ଭାଜି ବୋଇଲେ ଜାନସନ୍, ଆରୁ ଇନ ନୂଆପଡ଼ା ଏରିଆ କିନି ନୁନିଆ ଭାଜି ବୋଇଲେ ଜାନସନ୍। କେଁ କେଁଟା ବୋଲସନ୍ ଯେ ମୁଇଁ ବି ନି ଜାନେ ବେଶୀ କରି। ତ ଖପରି ଭାଜି, ନୁନିଆ ଭାଜି ଦୁଇଟା କହୁଛେଁ। ତ ଆଜି ହେଇଛେ ଆମର୍ ଘରେ ଖପରି ଭାଜି, ତାର୍ ସାଙ୍ଗେ ସାଙ୍ଗେ ଅଣ୍ଡା। ତ ଚାଲୁନ୍ ଖାଏମା ଆମେ ମିଶିକରି ସମସ୍ତେ। ଆରୁ ଇଟା ଦେବ୍ ଲାଗି କାଢ଼ି କୁଢ଼ା ଦଉଛେଁ। ତାପରେ ସେ ବି ବିଚରା ହାତ ହୁତା ଧୁଇକରି ଆସିଲେ ନା, ଏବେ ଖାଏବେ। ତାପରେ କାହିଁ ଯିମି ବୋଲିଥିଲେ, ତ ସେମାନେ ଯିବେ। ଆରୁ ଆଜି ଆମେ ଫେର୍ କାହିଁ ଯିବାର ଅଛେ, ତ ଦେଖାମି କାହିଁ ଯିମା, କାଣା ସବୁ କର୍ମା, ସବୁ ଦେଖାମି। ଆର୍ ବହୁତ ବଡ଼ ଖୁସଖବରି ଗୁଟେ ଅଛେ ଆପଣମାନଙ୍କୁ ସୁନାବାର ଅଛେ। ତ ଜଲ୍ଦି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅନ୍, ସେ ଭିଡ଼ିଓଟା ଜଲ୍ଦି ଆପଣମାନଙ୍କୁ ନୋଟିଫିକେସନ୍ ମିଲିଯିବା, ଜଲ୍ଦି ଆପଣମାନେ ବି ଦେଖିପାରବେ। ତ ଚାଲୁନ୍, ମୁଇଁ କାଢ଼ି କୁଢ଼ା ସାରନି, ଖାଏମା। ତ ଆମେ ଖୁବ୍ ଜଲ୍ଦି ଟିଟଲାଗଡ଼ ଟୁର୍ରେ ଯିବାର ଅଛେ, ତ ମୁଇଁ କମ୍ୟୁନିଟିରେ ପୋଷ୍ଟ ଦେଇଦେମି, ଆପଣମାନେ ଚେକ୍ କରି ପକାବେ। ତ ଭେଟି ପାରବେ ଆସିକରି ମତେ ଆପଣମାନେ। ଗୁଲାଟା ଖାଇବା ହୋ, ଗୁଲାଟା ଦିଅ। ଯା, ସେ ବାଟେ ଯା, ସେ ଆଡ଼େ ବସବାର ଖାଇବୁ, ଯା ଗୁଲାଟା। ଖନେ ଖନେ ଖପରି ଶାଗ୍ ନାଇଁ ଖାଇବାର୍ ତାଲ୍ କେଜି। ଭାଗ ଏଇ ବାଟ, ମୁଇଁ ତ ନାଇଁ ଦେଖି, ଆର୍ କେ ଭିଡ଼ିଓ ତି ଖାଇଦିଅ। ଖାଇକରି ବତା ହ, ନାଇଁ ଖାଇକରି ଫେର୍ ବତାବ ନାଇଁ, ଆରୁ ଫେର୍ ଲୋକ୍ ବୋଲବେ ଯେ ସ୍ୱାଦ ନାଇଁ ଲାଗୁଥିଲେ ଟେଷ୍ଟ ଲାଗୁଛେ ବୋଲିକରି କହେସି ବୋଲବେ। ये हम लोग खा रहे हैं, इसको बोलते हैं नुनिया भाजी। ଉଡ଼ିଆ ତି କହ ହୋ, ମୋର୍ ବାଗି। आज बहुत टेस्ट लग रहा है। ବୁଆ, ଦିନେ କଟକିଆ ଥି କହେସ, ଦିନେ ହିନ୍ଦୀ ଥି କହେସ, ବୁଆ, ତମକେ ପାରେ ନାଇଁ ହୁଏ ବାବୁ, ପୁରା ଯେ। ଯା ରେ ବେଟା, ଖାଇବୁ ଯା। ଯା, ଖାଇବୁ ଯା। ବୁଆ, ନି ଖାଉ। ହେ, ଦେଖିନୁ। ଦେଖିନୁ। କେନ୍ତା ଲାଗଲା ନି କହେଲ କେଁ ଯେ? ଖାଇକରି କହେଲ କେଁ? ମୁଇଁ ନାଇଁ ଦେଖି। କିଏ ତୁମର ଟୁକିଲକେ ପଚରା ହରେ, ଏଖଲା ବଇସଛେ। ନୁନିଆ ଭାଜି। କେତେଥର କହେବ? ଅଂଶିକା, ତୁଇ କାଁ ହେଲା ଫୁଲେଇ ହେଇଛୁ? ଫୁଲେଇ ହେଇଛୁ? କେ ଜାନି? ହେ ଦେଖି ଦେ। ହେଦେ, ହେଦେ ଅଂଶିକା ଫୁଲେଇ ହେଇଛେ। ଏଦେ, ଏଦେ ଅଂଶିକା ଫୁଲେଇ ହେଇଛେ। ଅଂଶିକା ଫୁଲେଇ ହେଇ ଦେଖ। ହେ ଦେ, ଏନ୍ତି କରେ, ଏନ୍ତି ହେ ଦେ। କରିଦେ। ବାହାରେ ହଉଛେ ଝିପି ଝିପି ବର୍ଷା, ଦେଖି ପାରୁଥିବେ ବର୍ଷାକେ। ହଂସ ମାନେ ଚରୁଛନ୍ ରେ। ମୁଇଁ ଇଟା ଭାତ୍ ଖାଇବାର୍ ଲାଗି କିନି ହାତ୍ ଧୁଇ ଆଇଛେଁ, କେତେ ବର୍ଷା ପାଗ ହେଇଛେ, ବର୍ଷା। ଇଟା ନେଇ ନେବାର୍ କେ ବର୍ଷା। କେନ୍ତିରେ ତୁଳେ ମାରୁଛେ ଦେଖ। ସେନ ହଂସ ଚରୁଛେ। ହଂସ। କାହା ଘର୍ ହଂସ ଯେ କିଏ ଜାନି, ଲେକିନ୍ ଚରୁଛେ ଇନ। ଚାଲ ଘରକେ ଜଲ୍ଦି ଜଲ୍ଦି ପଲାମା, ତାପରେ ଭାତ୍ ଖାଏମା। ସବୁ ଖାଇଲେ ନା। ହଁ। ଦେଖ ପୁରା ପାଏନ୍, ମାନେ କେନ୍ ପ୍ରକାର ମାରୁଛେ, କେତେ ପ୍ରକାରେ ପାଏନ୍ ମାରୁଛେ ଏଇଟା। ଏବେ ଜଷ୍ଟ ଖରା କରୁଥିଲା, ଏବେ ଜଷ୍ଟ ପାଏନ୍ ମାରୁଛେ, ମାନେ ହଠାତ୍ ମୌସମ ପାଗ ଚେଞ୍ଜ ହେଇଯାଉଛେ। ଚାଲ ବର୍ଷା ପାଗରେ ଆମେ ଗରମ ଗରମ ଖାଏମା, ତାପରେ ନିନ୍ଦ ଭର୍ତ୍ତି କରି ଶୁଇମା। ରାତି ଭଲ୍ କରି ନାଇଁ ନିଦ୍ ଆସ୍ଲା, ଲାଇଟ୍ ଯିବାର ଆସ୍ବାର ହଉଥିଲା, ତ ଚାଲ ଯିମା। ତ ତ ଶୁଇ କରି ଉଠଲା ପରେ ଇଟା ଆମେ ବାହାରିଲୁଁ ଗଣ୍ଡାବେହେଲି ଯିବାର୍ ଲାଗି। ଆର୍ କେନ୍ଥିର୍ ଲାଗି ଆମେ ଯାଉଛୁଁ, ସେଟା ବି ଆପଣମାନଙ୍କୁ ମୁଇଁ ବତାମି। ତ ଆଜି ଆମେ ଯାଉଛୁଁ ଏମାନଙ୍କର ଆଧାର କାର୍ଡ କରବାର୍ ଲାଗି, ଆୟୁ ଆର୍ ଅଂଶିକାର ଆଧାର କାର୍ଡ ଲାଗି। ତ ଆମେ ଇଟା ସବୁ ଯାଉଛୁଁ, ବାହାରି ଗଲୁ ନା ଘରୁ। ତ ଆପଣମାନେ କାଣା ସବୁ କରଛନ୍, ମୋର୍ ସାଙ୍ଗେ ସେୟାର କରବେ। ଆଜିର୍ ଦିନ ସାରାର ରୁଟିନ୍ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରନି। ମୁଇଁ ଦିନ ସାରା କାଣା କଲି, ସବୁ କିଛି ଆପଣମାନଙ୍କ ସାଙ୍ଗେ ସେୟାର କରନି। ତ ଆମେ ଇଟା ବାହାରି ଗଲୁ ନା ଆମର୍ ଘରୁ। ଆରୁ ହଏ, ଗାଁ ଯିବାର୍ ଲାଗି ଧନ। ହଏ, ଗାଁ ଯିବାର୍ ଲାଗି ଇଟା ଆମେ ବାହାରି ଗନୁ ନା। ଆର୍ ସେନ ଆଧାର କାର୍ଡ କର୍ମା, ଆରୁ ପହଞ୍ଚିଲା ପରେ ଚାଲ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହଉଛେଁ। ଆର୍ ଯିବାର୍ ବାଟେ ଆପଣମାନଙ୍କୁ ବୋର୍ ନାଇଁ କରେଁ, ରାସ୍ତାର ଭିଉ ଟିକେ ବି ଦେଖାମି। ତ ଏଇ ତ ପୁରା ଦେଖୁଛନ୍ କେନ୍ତା କଥା ହଉଛି ଯେ। ତ ଦେଖିପାରୁଥିବେ, ଇଟା ଆମେ ଘରୁ ବାହାରି ଗଲୁ ନା। ଆର୍ ଗଲା ବେଲେ ପୁରା କେତେନି କେତେ ଖରା କରୁଥିଲା। 4 ବାଜିଥିଲା ନା, ଫିର୍ ବି କେତେନି କେତେ ଖରା କରୁଥିଲା। ତ ରାସ୍ତାର ଭିଉ ଟିକେ ବି ଆପଣମାନଙ୍କୁ ଦେଖାବା ତ ନିହାତି ଜରୁରୀ। ଆର୍ ମୁଇଁ ବେଶୀ କରି କଥା ଏଥିର୍ ଲାଗି ହେସିଁ ଯେ କି ମ୍ୟୁଜିକ୍ ଦେଲେ ବେଶୀ କରି ଭଏସ୍, ସରି, କପିରାଇଟ୍ କ୍ଲେମ୍ ଆସିଯାଏସି, ହେଥିର୍ ଲାଗି। ତ ମୁଇଁ ବେଶୀ କରି କଥା ହେବାଟା ପସନ୍ଦ କରସିଁ। ତ ଦେଖିପାରୁଥିବେ, ପୁରା କେତେ ସୁନ୍ଦର ସୁନ୍ଦର ପୁରା ସେ ଗାର୍ଡେନ, ଯେନ୍ତା ପାର୍କ ବାଗି ନାଇଁ ଥିସି, ପୁରା ସେ ଘାସ ଯେନ୍ତା ଥିସି, ପୁରା ହେନ୍ତା ଦିଶଥିଲା। ତ ମତେ ବହୁତ ବଢ଼ିଆ ଲାଗୁଥିଲା। ତ ହେଥିର୍ ଲାଗି ମୁଇଁ ଭାବଲି, ଚାଲ ଟିକେ ଭିଡ଼ିଓ କରିଦେସି। ଆର୍ ଇ ପାଖେ ଇଟା ସବୁ ଭୂତି ବାଲେ ବି ଆସିଥିଲେ ନା, ସବୁ କାମ ମାନେ କରୁଥିଲେ। ପୁରା ଗାର୍ଡେନ ଗାର୍ଡେନ ବାଗି ନାଇଁ ଦିଶଥିସି। ତ ମୋର୍ ନଜରରେ ମୁଇଁ ଯେନ୍ତା ଦେଖ୍ସି କିନି, ମତେ ଯେନ୍ତା ଭଲ୍ ଲାଗ୍ସି, ମୁଇଁ ହେଟା କହେସିଁ। ଆର୍ ସେଟା ଏଖା ଦେଖାବାର୍ ଲାଗି ଚେଷ୍ଟା କରସିଁ, ଯେନ୍ଟା କି ମତେ ଭଲ୍ ଲାଗୁଥିସି, ଯେନ୍ଟା କି ଆପଣମାନଙ୍କୁ ବି ଭଲ୍ ଲାଗ୍ବା ବୋଲି ଆଶା ରଖ୍ସି। ଆରୁ ତ ଆଜି ମତେ ଜଣେ ହେ କ୍ୱେଶ୍ଚିନ୍ ବି କରିଥିଲେ ଯେ ତମେ କେନ୍ ଉପରେ ଭିଡ଼ିଓ ବନାସ ବୋଲିକରି। ତ ମୋର୍ ନଜରରେ ମୁଇଁ ଦୁନିଆକେ, ମୋର୍ ନଜରରେ ମୁଇଁ ଯେନ୍ତା ଦେଖ୍ସି, ସେଟା ଦେଖାବାର୍ ଲାଗି ଚେଷ୍ଟା କରସିଁ। ତ ସେ ମୋର୍ ରିଅଲ୍ ଲାଇଫ୍ ଉପରେ, ମୋର୍ ଡେଲି ଲାଇଫ୍ ଉପରେ ମୁଇଁ ସେଥିର୍ ଉପରେ ଭିଡ଼ିଓ ବନାସିଁ। ତ ଇଟା ଆମେ ପହଞ୍ଚି ଗଲୁ ନା ସେ ପାଖ୍କେ, ଯେନ କି ଆଧାର ବନାମା, ସେ ପାଖେ ଇଟା ଆମେ ୱେଟ୍ କରିଛୁଁ। ତ ୱେଟ୍ କରି କରି ପୁରା ହାଲିଆ ହେଇଯାଇଥିନୁ ନା, ମାନେ କେତେନି କେତେ ଟାଇମ୍ ତକ୍ ୱେଟ୍ କରବାକେ ପଡ଼ଲା। ଘଣ୍ଟେ 1.5 ଘଣ୍ଟା ପରେ ଯାଇକରି ଆମର୍ ନମ୍ବର୍ ଆସ୍ଲା। ଆର୍ ଇଟା କିନି ଗୁଟେ ସ୍କୁଲ୍ ସାମ୍ନା ପାଖେ ଏଖା ଅଛି, ଯେନ୍ଟା କି ଗଭର୍ନମେଣ୍ଟ ସ୍କୁଲ୍। ତ ଗଭର୍ନମେଣ୍ଟ ସ୍କୁଲ୍ ପାଖେ ଅଛି। ଆରୁ ଇଟା ପୁରା କେତେ ସାରା ଲୋକ୍ ଆସିଥିଲେ। ଟିକେ ନେଟ୍ ସ୍ଲୋ ଚାଲୁଥିଲା ବୋଧେ, ହେଥିର୍ ଲାଗିନି ଟିକେ ଲେଟ୍ ଲାଗୁଥିଲା। ତ ବହୁତ ଲେଟ୍, ତିନ୍ ଲୋକ୍ ଥିଲେ, ବାକି ଲୋକ୍ ତ ୱିଡ୍ର କରବାର୍ ଲାଗି, କେତେ ଲୋକ୍ ଜମା କରବାର୍ ଲାଗି ଏନ୍ତା ଆସିଥିଲେ। ତ ସେ ନେଟ୍ କମ୍ ଚାଲବାର୍ ଯୋଗୁ କିନି ସେଥିର୍ ଲାଗି ବୋଧେ ଏତ୍କି ଟାଇମ୍ ଲାଗଲା। ଆର୍ ଆମେ ତିନିଟା ଲୋକ୍ କିନି ଆଧାର ବନାବାର୍ ଲାଗି ଆସିଥିନୁ, ଫିର୍ ବି ଘଣ୍ଟେ 1.5 ଘଣ୍ଟା ୱେଟ୍ କଲା ପରେ ଯାଇକରି ଆମର୍ ନମ୍ବର୍ ଆସ୍ଲା। ତ ଚାଲୁନ୍ ଫେର୍, ଆମେ ତ ୱେଟ୍ କରିଛୁଁ, ଆପଣମାନେ କାଣା କରୁଛନ୍? ତ ଆପଣମାନଙ୍କର୍ ସାଇଡ୍ ଏନ୍ତା ଆଧାର ବନାବନି ଷ୍ଟାର୍ଟ ହେଲାନା କେଁ ଯେ ଟିକେ କମେଣ୍ଟରେ ମତେ ବତାବେ। ତ ଆମର୍ ଇନ ତ ଷ୍ଟାର୍ଟ ହେଇଗଲା ନା। ଆର୍ ଦେଖି ପାରୁଥିବେ, ପୁରା ସ୍କୁଲ ପାଖେ ଗୁଟେ ତେତେଲ୍ ଗଛ୍ ଅଛି। ତ ସେ ତେତେଲ୍ ଗଛ୍ କେ ସ୍କୁଲ ପଢ଼ଲା ଛୁଆମାନେ କେନ୍ତା ତେତେଲ୍ ତୁଲି ଆସୁଥିବେ ନି, କେତେ ମଜା ଲାଗୁଥିବା। ସ୍କୁଲ ଦୁନିଆ ପୁରା ବେଷ୍ଟ ଦୁନିଆ, ମାନେ ମତେ ତ ଆଜ୍ ବି ମିସ୍ ଲାଗ୍ସି। ତ ଇଟା ହେଇଗଲା ନା ଆସ୍ବାର୍ ଟାଇମ୍। ଆରୁ ମଝି ମୁଇଁ କିଛି ବି ଭିଡ଼ିଓ ସୁଟ୍ ନାଇଁ କଲି। ହେଲେ ଆମେ ଖାଇଲୁଁ, ସିଙ୍ଗଡ଼ା ଖାଇଲୁଁ, ବିରି ବଡ଼ା ଖାଇଲୁଁ, ଗୁପଚୁପ୍ ଖାଇଲୁଁ। ତାପରେ ଯାଇକରି ଆମେ ଆସୁଛୁଁ। ପୁରା ଇଟା ସନ୍ଧ୍ୟା ଟାଇମ୍, 7 ବଜା ପାଖାପାଖି ଟାଇମ୍। ତ କେତେ ସୁନ୍ଦର ଦିଶୁଥିଲା ଯେନ୍ ଆକାଶଟା, ପୁରା ସେ ଇନ୍ଦ୍ରଧନୁ ଟାଣଲା ବାଗି ଦିଶୁଥିଲା। ତ ମୁଇଁ ଭାବଲି, ଚାଲ ଟିକେ ଭିଡ଼ିଓ ସୁଟ୍ କରିଦେସି। ଆରୁ ଚଢ଼େଇ ମାନକର୍ ଚିର୍ ଚିରାହଟ୍ ଥିଲା, ସେଥି ଫେର୍ ମୋର୍ ଅଂଶିକା ଗୁଟେ ଭଏସ୍ ଓଭର୍ ଦେଲା ବେଲେ କଣଂ କଣଂ କରୁଛେ, ଦେଖି ଶୁନି ପାରୁଥିବେ। ତ ଚଢ଼େଇ ମାନକର୍ ଚିର୍ ଚିରାହଟ୍ ସାଙ୍ଗେ କିନି ପୁରା ଆକାଶ କେତେ ସୁନ୍ଦର ଲାଗୁଥିଲା। ମାନେ ସନ୍ଧ୍ୟା ଟାଇମ୍ ଗୁଟେ ଏନ୍ତା ଟାଇମ୍ ଯେ କିନି ଯେତେ ଆକାଶକେ ଦେଖୁଥିଲେ ବି ମନ୍ ନାଇଁ ଭରେ, ହେନ୍ତା ଲାଗ୍ସି। ପୁରା କେତେ ନି କେତେ ମସ୍ତ ଲାଗ୍ସି। ଆପଣମାନଙ୍କୁ କେନ୍ତା ଲାଗ୍ସି, ମତେ କମେଣ୍ଟ ସେକ୍ସନରେ ନିଶ୍ଚୟ ବତାବେ। ତ ମୋର୍ ଭିଡ଼ିଓ ଏତ୍କି ଦୂର ପତେ ଯଦି ଦେଖୁଛନ୍, ଲାଇକ୍ ନାଇଁ କରବା, ଗୁଟେ ଲାଇକ୍ କରିଦିଅନ୍। ଆପଣମାନଙ୍କର୍ ପଇସା ନାଇଁ ସରେ, ପଇସା ନାଇଁ ଲାଗିଥି, ବିଲକୁଲ ମୁଫ୍ତ ଥିସି। ତ ଆଜିର୍ ଭିଡ଼ିଓଟା ମୁଇଁ ଇନ ଏଖା ଏଣ୍ଡ କରନି। ଆର୍ ଆଗକେ କିଛି ବି ଭିଡ଼ିଓ ନାଇଁ ବନାବାର୍ ନା। ତ ମୁଇଁ ପୁରା ଆସ୍ଲା ପରେ ଟାୟାର୍ଡ ହେଇଗନି, ତ ମୁଇଁ କିଛି ବି ଭିଡ଼ିଓ ବନେଇ ନାଇଁ ପାରଲି। ତ ହେଥିର୍ ଲାଗି ଆର୍ ମୁଇଁ କଣ୍ଟିନ୍ୟୁ ନାଇଁ କଲି ନା, ଇନ ଏଖା ବନ୍ଦ କରିଦେନି। ଆର୍ ରନ୍ଧାବଟା ଆମେ କିଛି ନାଇଁ କରି, ବାହାରୁ ଖାଇକରି ଆସ୍ଲେ କିନି ଆମେ ରନ୍ଧାବଟା ଟିକେ ଭଲ୍ କରି ନାଇଁ କରୁଁ। ତ ଛୋଟିଆ ଛୋଟିଆ ପେଟ୍, ଯଦି ବାହାରୁ ଖାଇକରି ଆସିଥିଲେ କିନି ଫେର୍ ଘରେ ରାନ୍ଧଲେ ଖାଇ ବି ନାଇଁ ପାରୁଁ, ସେ ଭାତ୍ ବାସି ରହିଯିବା। ଫେର୍ ଆମେ କାଲି ଫେର୍ ବାହାରକେ ଫେର୍ ଯିବାର୍ ଅଛେ, ତ ହେଥିର୍ ଲାଗି ବାସି କରବାର୍ ମୁଡ୍ ନାଇଁ ଥାଇ, ତ ହେଥିର୍ ଲାଗି ନାଇଁ ରାନ୍ଧି। ତ ଆଜିର୍ ଭିଡ଼ିଓଟା ମୁଇଁ ଇନ ରହେଲି, ଆର ଭିଡ଼ିଓରେ ଦେଖାମା, ଭଲ୍ ଭିଡ଼ିଓରେ ଦେଖାମା ନେକ୍ସଟ ଭିଡ଼ିଓରେ। ତ ଚାଲ ଫେର୍, ଟାଟା, ବାଏ ବାଏ।